ଆଜି ମୋର୍ ଗାଡ଼ି ସିଧା ପଲାଲା ଓଡ଼ିଶାନୁ ଗୁଜରାଟକେ। ଗୁଜରାଟର ନାଁ ଶୁନଲେ ତ ମୁଡ଼କେ ଆଏସି ଜଲେବି, ଖାଖରା, ଫାଫଡ଼ା, ଥେପଲା, ଢୋକଲା। ସେ ଭିତରୁ ଆଜି ମୁଇଁ ବନଉଛେଁ ଢୋକଲା। ଏଡ଼େ ସୁନ୍ଦର ବନବା ବୋଲିକରି ମୁଇଁ ବି ଭାବି ନାଇଁ ଥାଇ। ଢୋକଲା ବନାବାର୍ ଲାଗି ଗୁଟେ ଗ୍ରାଇଣ୍ଡର ଜାର୍ ନେ ଗୁଟେ କପ୍ ପାଏନ୍ ନେ 3 ଚାମୁଚ ଚିନି, 3 ଚାମୁଚ ତେଲ୍, 1 ଚାମୁଚ ଲେମ୍ବୁ ରସ୍ ଆଉ ଟିକେ ପରା ନୁନ୍ ହଲ୍ଦି ଦେଇକରି ଗ୍ରାଇଣ୍ଡିଙ୍ଗ କରିଦେଲି। ଏବେ ସେଥିନ 1.5 କପ୍ ବେସନ ଦେଇକରି ଆଉ ଥରେ ଗ୍ରାଇଣ୍ଡିଙ୍ଗ କରିନେଲି, ଯେନ୍ତା କି ବେସନ ନେ ଗୁଟଲି ମାନେ ନାଇଁ ରହେବା। ଏବେ ସେଥିନ ଗୁଟେ ପକେଟ ଇନୋ ଦେଇକରି ଟିକେ ଫେଟି ଦେଲା ପରେ ଗୁଟେ ଖୁରି ନେ ତେଲ୍ ଟିକେ ଲଗେଇ କରି ଇ ବେସନ ପେଷ୍ଟ କେ ଦେଇକରି 20-30 ମିନିଟ୍ ଲାଗି ଷ୍ଟିମର ନେ ଷ୍ଟିମ୍ କରବାକେ ଛାଡ଼ିଦେଲି। ଏବେ ସେ ଭିତରେ ଆମର ଗୁଟେ ପରଝନା ରେଡି କରିଦେମା। ତେଲ୍ ନ ସୋରଷୋ, ମିସିଙ୍ଗା ପତର, ମିର୍ଚାକେ ଟିକେ ଭାଜଲା ପରେ ସେଥିନେ 1.5 କପ୍ ପାଏନ୍ ଦେଇକରି ଆମର ନୁନ୍ ଟିକେ ଦେଇଦେମା ଆଉ ଚିନି 4-5 ଚାମୁଚ ଦେଇକରି ତାକେ ଡବକବାକେ ଛାଡ଼ିଦେମା। ଡବକି ଗଲା ପରେ ଆମର ପରଝନା ବି ରେଡି। ଏବେ ଢୋକଲାକେ କାଢ଼ିଦେମା, ପୁରା ଯେନ୍ତି ଥଣ୍ଡା ହେଇଯିବା ଢୋକଲା, ଆମର ପରଝନା ବି ଥଣ୍ଡା ହେଇଯାଇଥିବା, ତାକେ ଦେଇକରି 10 ମିନିଟ୍ ଲାଗି ଛାଡ଼ିଦେଲେ ରେଡି ହେଇଯିବା ଆମର ରୁଆ ବାରି ନରମ ଖଟା ମିଠା ନମକିନର ବେଷ୍ଟ କମ୍ବିନେସନ ବାଲା ଢୋକଲା। ଏବେ ତାକେ ପିସ୍ ପିସ୍ କରି କାଟି କରି ସର୍ଭ କରିଦେମା ଆଉ ଖାଇଦେମା।